ଜୟ ମା ସମଲେଇ, ଆପଣମାନଙ୍କୁ ସମକୁ ଜୁହାର। ଆସୁନ୍, ମୁଇଁ ସ୍ୱାଗତ କରୁଛେଁ ଆପଣଙ୍କୁ ଆଜିର ବ୍ଲଗ୍‌ରେ। ସରଗ ଲେଖେ ଭୁଇଁ ସଜେଇ ହେଲାନ, ମା ତ ଆଏବା ବୋଲି ରେ, ଧରମ୍‌ର ଧଜା ଉଡ଼େଇ ସଂସାରେ, ପାପୁ ତାପୁ ଦେବା ତରି ରେ, ପାପୁ ତାପୁ ଦେବା ତରି ରେ। ଇଟା ଲେଖିଛନ୍ କବୟିତ୍ରୀ ଶିବାନୀ ପାଢ଼ୀ। ସେନ୍ତା ଆର୍ ପଦେ ଲେଖିଛନ୍ କବି ଡକ୍ଟର ଅଚ୍ୟୁତ କୁମାର ରଥ ଆଜ୍ଞା। ସେ କହୁଛନ୍, ପର୍ରା କପଟା ପିନ୍ଧି ବୁଲବା ଷଣ୍ଢର୍ ପିଠି, ଶୈଳପୁତ୍ରୀ ପର୍ବତର୍ ଝି, ନବଦୁର୍ଗାର୍ ପହେଲା ରୂପ୍ ମା ଗୋ ତତେ ବନ୍ଦାମି ଜାଲି ଗୁଆ ଘି, ବନ୍ଦାମି ଜାଲି ଗୁଆ ଘି। ଧନ୍ୟବାଦ ଅଚ୍ୟୁତ ଆଜ୍ଞା ଆଉ ଶିବାନୀ ମ୍ୟାଡ଼ାମକୁ। ଆମେ ପହଞ୍ଚି ଯାଇଥିଲୁ ବେଲବୁଡ଼ିଆ। ଦେଖୁନ୍, ଇଟା ଆମେ ପହଞ୍ଚି ଗଲୁନ ସମଲେଇ ମନ୍ଦିର୍। ଆଉ ସମଲେଇ ମନ୍ଦିର୍‌ର ଯେନେ ପାର୍କିଂ ଅଛେ, ସେ ପାର୍କିଂ ଫାଲର୍ ବାଟ୍ ଇଟା କେତେ ସୁନ୍ଦର ସଜା ହେଇଛେ ଦେଖୁନ୍। ସତେ ଲାଗୁଛେ କି କାହାର ବିହାଘର୍ ହଉଛେ। ଆଉ ଏତେ ସୁନ୍ଦର ଭାବେ ମନ୍ଦିର୍ ପ୍ରଶାସନ ମା ସମଲେଇଙ୍କର ମନ୍ଦିର୍ ଆଉ ପରିବେଶକେ ଏନ୍ତା ସଜେଇଛନ୍ ଯେ ଆପଣ ଦେଖଲେ ଆପଣଙ୍କର ମନ୍ ପୁରା ଲୁଭେଇ ଯିବା। ଆପଣ ଛୁଆମାନଙ୍କୁ ଯଦି ନେଇକିରି ଯିବେ, ତାହେଲେ ଲାଗ୍‌ବା କି ଡିସ୍ନି ୱାର୍ଲଡକେ ପଲେଇ ଆଇଲି। ଦେଖୁନ୍ ହରିଣ ଛୁଆ ଏଇଟା, ହରିଣ ଛୁଆ ମା ପାଖରେ ହେଇଛେ ଠିଆ। ଆଉ ଇନେ ଦେଖୁନ୍, ପ୍ରତ୍ୟେକ ଜାଗାରେ ସଜା ହେଇଛେ। ଇଟା ହେଲା ହରିଣ ଛୁଆ। ଆଉ ଆପଣଙ୍କର ଇଟା ସେ ସ୍ତମ୍ଭ ଅଛେ ଦେଖୁନ୍, ପାଏନ୍ ଝିପିର୍ ଝିପିର୍ ବର୍ଷା ହଉଥିଲା କାଲି ସନ୍ଧ୍ୟାରେ, ଆଉ ଆମେ ଯାଇଥିଲୁଁ। ଆଉ ଗଛ୍, ଖୁଁଟ୍, ପତର୍, ତଲ୍, ଉପର୍ ସବୁଆଡ଼େ ସଜା ହେଇଛେ ଦେଖୁନ୍। ଆପଣ ଦେଖୁନ୍, ପ୍ରତ୍ୟେକ ଗଛେ ଲାଇଟ୍ ଲଗା ହେଇଛେ। ଆଉ ସେ ଘରାବାଲା ଲାଇଟ୍ ତ ଏକଦମ୍ ବଢ଼ିଆ ଲାଗୁଛେ। ଦେଖୁନ୍, କେନ୍ ଗୁଟେ ଘରା ଗୁଟେ ଅଛେ ଚଢ଼େଇର, ଆଉ ସେନେ ଯେନ୍ତା କି ଗୁଟେ ପକ୍ଷୀଟେ ତାର୍ ଘରେ ଯେନ୍ତା କି ଲାଇଟ୍ ଲଗେଇକି ଶୁଇଛେ ଭଲିଆ ଅନୁଭବ ହଉଛେ। ଆପଣମାନେ ଦେଖୁନ୍, ଏଇଟା ମୋର୍ ସାଙ୍ଗେ ମୋର୍ ଭାଇ, ମୋର୍ ଷ୍ଟୁଡେଣ୍ଟ ଚନ୍ଦ୍ରକାନ୍ତ ଭାଇ। ଆଉ ଦେଖୁନ୍, ପ୍ରତ୍ୟେକ ବୁଟାରେ ପୁରା ଯେନ୍ ଲଟା ବୁଟା ଯେନ୍ଟା କି ଆପଣ କହୁଛନ୍, ଶୋ ଗଛ୍ ମାନେ, ସବୁ ଗଛରେ ଲାଇଟ୍ ଲଗା ହେଇଛେ। ଇଟା ତ ଗୁଟେ ଏକଦମ୍ ଲାଗୁଥିଲା କି ତାଲ୍ ଗଛେ ଲାଇଟ୍ ବାଲା ତାଲ୍ ଫଲିଛେ। ଆଉ ଇଟା ହଉଛେ ମା'ଙ୍କର ମନ୍ଦିର୍ ଦୁରୁ। ଆଉ ଆମେ ତ ଭିତରକେ ନାଇଁ ଯାଇପାରି ସନ୍ଧ୍ୟାରେ, କିନ୍ତୁ ଇଟା ସେ ମା'ଙ୍କର ମନ୍ଦିର୍ ସାଇଡ୍‌ର ରାସ୍ତାଟା। ଦେଖୁନ୍, ଇଟା ବନ୍ଧ ଆଏ, ଯେନେ କି ପାଏନ୍ ଅଛେ, ଆଉ ଦିନ୍ ବେଲେ ଆପଣ ଯିବେ ବେଲେ ଇନେ ହଂସ ବି ଦେଖିପାରବେ। ଆଉ ଇ ମଝିରେ ଯେନ୍ ଜାଗାଟା ଅଛେ, ଭ୍ୟୁ ପଏଣ୍ଟ ଜାଗାଟା, ହେ ଜାଗାକେ ସେଲ୍ଫି ପଏଣ୍ଟ ବନା ହେଇଛେ। ଆପଣମାନେ ଗଲେ ସେଲ୍ଫି ନିହାତି ସେନେ ଯାଇକିରି ଉଠାବେ। ଆଉ ଆପଣମାନେ ସମ୍ବଲପୁରେ ଥାଇକିରି ଇ ସୁନ୍ଦର ମଉକା କାଏଁ ଯେ ହରଉଛନ୍? ଆସୁନ୍, ଇ ଦଶହରା ମାସେ ନିହାତି ଭାବେ ଇ ସୁନ୍ଦର ପରିବେଶ, ମା'ଙ୍କର ସୁନ୍ଦର ପରିବେଶର ଗୁଟେ ମଜା ନଉନ୍। ସନ୍ଧ୍ୟା ବେଲକେ ଆସବେ, ଠିକ୍ 5:30, 6ଟା ବେଲକେ ଘଣ୍ଟାଟେ ରହେବେ ଆର୍ ବୁଲିକିରି ଯିବେ। ଦେଖବେ, ଆପଣଙ୍କର ଶରୀର୍ ଯେତେ ବି ଥକିଥିବା, ହେଲେ ମନ୍ ଆପଣଙ୍କର ସେତ୍କି ଉଶାସ ହେଇଯିବା। ଇନେ ବୁଲ୍ଲା ପରେ ଘାଏ ବସବେ, ସାଙ୍ଗସାଥି, ଘର୍ ପରିବାର, ଛୁଆ ପୁତା ଧରିକିରି ଆସୁନ୍ ଆର୍ ବୁଲି ବୁଲାକିରି ଯାଉନ୍। ମା ସମଲେଇଙ୍କର ପରିବେଶ ବହୁତ ସୁନ୍ଦର ହେଇଛେ, ଆଉ ଏତେ ସୁନ୍ଦର ଭାବେ ଇନେ ଲାଇଟ୍ ସଜା ହେଇଛେ। ଦେଖୁନ୍, ଚାରିଆଡ଼େ ପୁରା ଇଟା ସେ ବନ୍ଧ ଆଏ, ମଝିରେ ଯେନ୍ଟା ଅଛେ, ଆଉ ସବୁ ଗଛ୍, ସବୁ ବୁଟା, ସବୁକେ ସଜା ହେଇଛେ। ଆପଣ କେନ୍ସି ଗୁଟେ ଏନ୍ତା ଜାଗା ନାଇଁ ପାନ୍ ଯେନେ କି ଖାଲି ଅଛେ। ବହୁତ ସୁନ୍ଦର ଲାଗୁଛେ ସନ୍ଧ୍ୟା ସମୟର ପରିବେଶଟା। ଯେତ୍କି ଆଧ୍ୟାତ୍ମିକ ହେଇଛେ ପରିବେଶ, ସେତ୍କି ମାନେ ଗୁଟେ ପ୍ରକାର ଚମତ୍କାର ଅଛେ, ଯେନ୍ତା କି ମା'ଙ୍କର ଆଶୀର୍ବାଦ ବର୍ଷା ହଉଛେ ଇ ପରିବେଶର ସବୁ କୁନେ। ଆଉ ଶାନ୍ତି ବି ଲାଗୁଛେ। ଆପଣମାନେ ବସିକିରି ସାଙ୍ଗ ସରସା ସାଙ୍ଗେ କଥା ହେବେ, ଚର୍ଚ୍ଚା କରବେ। ଦେଖୁନ୍, ମା'ଙ୍କର ମନ୍ଦିର ଦୁରୁ ଇଟା ମୁଇଁ ଦେଖଉଛେଁ ଗେଟ୍ ପାଖ୍‌କେ। ଆମେ ଫିରି ଆସ୍ଲୁନ, ଆଉ ଫେର୍ ଭେଟ୍ ହେମା ନେକ୍ସଟ ଭିଡ଼ିଓରେ। ଏତ୍କି ଆପଣମାନେ ଗଲେ ଭିଡ଼ିଓ ନିହାତି ପଠାବେ।